ଉନ୍ଦେର ନଦୀନ ଭାସୁଛେ ମଲା ଦିହି। ବଲାଙ୍ଗୀର ଜିଲ୍ଲା ସିନ୍ଧେକେଲା ଥାନା ଭତାସର ଗାଁର ଉନ୍ଦେର ନଦୀନ ଗୁଟେ ମଲା ଦିହି ଭାସୁଥିବାର ଦେଖବାକେ ମିଲିଛେ। ଘଟଣା ଜାଗାନେ ସିନ୍ଧେକେଲା ପୁଲିସ ପହଞ୍ଚିକିରି ତଦନ୍ତ ଆରମ୍ଭ କରିଛେ। ଯାହା ଦେଖଲେ ଜଣାପଡୁଛେ, ତାଙ୍କର୍ ପିଠର ଉପରେ ରକ୍ତ ବାହାରୁଥିବା ଜଣାପଡୁଛେ, ଯେନ୍ଥିର୍ ଲାଗି କେହି ହତ୍ୟା କରିକିରି ନଦୀନ ଫିଙ୍ଗି ଦେଇଥିବାର ସନ୍ଦେହ କରାଯାଉଛେ। ଇଟା ଜଣେ ପୁରୁଷ କି ମହିଳା, ତାର୍ ଇଟା ବି ଜଣା ନି ପଡ଼ବାର୍। ଯେହେତୁ ଗଲା 2ରୁ 3 ଦିନ ଆଗରୁ ଲଗାଣ ବର୍ଷା ହେଇଥିଲା ଆର୍ ନଦୀ ଫୁଲ୍ ଆଇଥିଲା, ତ ଇଟା ବି ଡେଡ୍ ବଡି ଭାସି ଯାଇଛେ ଆର୍ ଗୁଟେ ବମୁର୍ ଗଛ ତଲେ ରହିଯାଇଛେ, ଯେନ୍ଟାକି ଭତାସର ଗାଁନ ଅଛେ। ତ ଇହାଦେ ଇ ସବୁଥିର ଇହାଦେ ଘଟଣାର ତଦନ୍ତ କଲେ ଏକା ଜଣା ପଡ଼ବା ଯେ ଇଟା ହତ୍ୟା ଏ କି ନଦୀରେ ଭାସି ଯାଇଛନ୍ କି ଇ ତାକର୍ ମଲା ମାନେ ଭିତରେ ଆର୍ ବି କାଣା ରହିଛେ ରହସ୍ୟ। ଆଉ କିଛି ସମୟ ପରେ ବଲାଙ୍ଗୀର ସାଇଣ୍ଟିଫିକ୍ ଟିମ୍ ପହଞ୍ଚିକିରି ତଦନ୍ତ ଆରମ୍ଭ କରବେ। କିନ୍ତୁ ଯାହା ଜଣା ପଡୁଛେ, ଇଟା ଯେନ୍ ମୋର୍ ପଛଆଡ଼େ ଅଛେ, ଇଟା ହଉଛେ ଉନ୍ଦେର ନଦୀ। ମୁଇଁ କ୍ୟାମେରା ପର୍ସନ୍ ଦେଖାବା ଚାହିଁମି, ଯେହେତୁ ଇହାଦେ ପାନି ବି ଫୁଲ୍ ଆଉଛେ, ତ ହେଥିର୍ ଲାଗି ବୋଲି ଇହାଦେ ଗୁଟେ ଡେଡ୍ ବଡି ଭାସି ଯାଇଛେ। ତ ପୁରା ତଦନ୍ତ କଲେ ଏକା ଜଣା ପଡ଼ବା ଯେ ଆକ୍ଚୁଆଲି କାଣା ହେଇଥିଲା ଘଟଣା। କିନ୍ତୁ ଯାହା ଦେଖଲେ, ବଡିକେ ଦେଖଲା ପରେ ଜଣା ପଡୁଛେ, ଯେହେତୁ 2ରୁ 3 ଦିନ ହେଇଗଲାନ, ପଚି ବି ଗଲାନ ପାନି ଭିତରେ, ଆଉ ଗୁଟେ ବମୁର୍ ଗଛ ତଲେ ରହିଛେ। ତ ପୁଲିସ ପହଞ୍ଚିକିରି ଯଦି ଠିକ୍ ତଦନ୍ତ କରା ପଡ଼ବା, ତ ଡେଡ୍ ବଡିର ମିଷ୍ଟ୍ରି ଜଣା ପଡ଼ବା। କଣ୍ଟାବାଞ୍ଜି ଭତାସର ଗାଁନୁ ଅନ୍ତିମ ପାଣିଗ୍ରାହୀ, ଓଟିଭି ଫିଦିନ।